କାଁ କରୁଛୁ ଇନ? କାଁ କରୁଛ ବୋଲେ? ଦେଖି ନାଇଁ ପାରବାର କେଁ ବସିଛି ଯେ? ଆଁଖ୍ କାଣା ତୁମର ଫୁଟି ଯାଇଛି? ଆଁଖ୍ ଫୁଟବାର କଥା କାଣା କହୁଛୁ? ମୁଇଁ କାଣା ତୋତେ ଗାଲି ଲାଗୁଛେଁ କେଁ? ସୁତରା ସୁତରା କହୁଛେଁ, ପଇସା ଦେ, ଭୁଜି କରି ଯିମି। ତମେ କାଣା ମତେ ପଇସା ଦେଇଥିଲ ଯେ ମୁଇଁ ତମକୁ ପଇସା ଦେମି, ହେଁ? କେନ୍ ଆଡୁ ସବୁବେଲେ ମଦ ପିଇ ପିଇ ଆସବ? ମୁଇଁ ପଇସା ଖାଲି ରଖିଛେଁ, ଗଛ ଜଗିଛେଁ ତ ଝୁନମି, ତମକୁ ଦେଇଦେମି ପଇସା ଯେ ଖାଲି ମଦ ପିଇବ ତମେ। ମୁଇଁ ମଦ ପିଉଛେଁ ଯେ ତୋତେ କାଣା ହେଇଗଲା? ତୁଇ ତ ଗୁରୁ ପାର୍ଟିର ପଇସା ଆନିଥିଲୁ, ବିଡ଼ି ବନାଲା ପଇସା ରଖିଛୁ, ହେଟା ଦେବୁ କି ନାଇଁ ଦେବୁ? ହେ ଗୁରୁ ପାର୍ଟି କାଣା ମୋର୍ ଘର ଥାଏ ଯେ ସବୁବେଲେ ମତେ ଦଉଥିବା ପଇସା? ତାକେ ସୁଝବାର୍ କେ ପଡ଼ସି, ସୁଝବାର୍ ଲାଗି ପଇସା କେନୁ ଆନମି ମୁଇଁ? ହେ ବିଡ଼ି ବନେଇ ବନେଇ କେତେ ଖଟି ଖଟି ମୁଇଁ ହେ ଗୁରୁ ପଇସା ସୁଝୁଛେଁ। ତମେ କାଣା ଜାନୁଛ? ମୁଇଁ କାଣା ଜାନବାର୍ ଦରକାର ଅଛେ କହ ତ? ତୋତେ ତ ପଇସା ଦେଇଛେଁ, ତୁଇ ମତେ ଦେବୁ। ସୁରେ ଅଛ କି ନି ବୋଲୁଛେଁ, ମତେ କେତେବେଲେ ଦେଇଥିଲ ତୁମେ ପଇସା, ହେଁ? ପଇସା ଯେ ଦଉ କି ସେ ଦଉ, 2022 ସରି ଆଲାନ, 2023 ନୂଆ ବରଷ ଆଏବା, ଭୁଜି କରି ନାଇଁ ଯିମି ଯେ କାଣା ଏକଲା ଘରେ ବସିଥିମି କେଁ? ଦୁନିଆ ଯାକର ଲୋକ୍ ଭୁଜି କରୁଛନ୍। ହେ ଦୁନିଆ ଲୋକ୍ ଭୁଜି କରବେ ଯେ ତାକର ପାଖେ ପଇସା ଅଛେ, ତମର ପାଖେ କାଣା ଅଛେ, ହେଁ? ତୋର ପାଖେ ପଇସା ଅଛେ, ମୁଇଁ ପଇସା ରଖୁଛେଁ କେଁ? ସବୁ ପଇସା ତ ତୁଇ ରଖୁଛୁ। ଦେ, ପଇସା ଦେ, ମୁଇଁ ଭୁଜି କରି ଯିମି। କମାନି ଧମାନି ତ କିଛି ନାଇଁ କରବାର୍। ପଇସା ବୋଲିକି ଟଙ୍କାଟେ କମାବାର୍ ନାଇଁ। ଫେରି ମୋର୍ ଉପରେ ଆଶ୍ରା କରୁଛ, ମତେ ଫେରି ପଇସା ମାଗୁଛ ଯେ ପିକନିକ୍ କରି ଯିବା ବୋଲିକରି। ତମେ ପିକନିକ୍ କରବ କି ଜାଣା ବି କରବ, ତମେ ସିନା ଜାନବ। ଦେଖୁଛେ ଯେ ତୋର୍ ମୁହଁଟା ଦିନକେ ଦିନ ବହୁତ ବଢ଼ିତେ ଯାଉଛେ। ତୁଇ ଘଇତାକେ ଘଇତା ବୋଲି ନାଇଁ ମାନବାର୍। ତମେ କେନ ମତେ ମାଇଝିକେ ମାଇଝି ବୋଲି ମାନି ଦଉଛ ଯେ ମୁଇଁ ତମକୁ ଘଇତା ବୋଲି ମାନମି? ମାଇଝି ବୋଲି ନାଇଁ ମାନୁଛ, ପଇସା ମାଗି ଆଇଛି ନି। ତମେ ମୁନୁଷ ପିଲାମାନେ ଯେନ୍ ପିକନିକ୍ କରୁଛ, ଆମର ବି ତ ମାଇଝି ଟୁକେଲ ମାନଙ୍କର ଗୁଟେ ବି ଇଚ୍ଛା ଅଛେ, ଆମେ ବି ଗୁଟେ ପିକନିକ୍ କରତୁ, ଲେକିନ୍ ଆମେ କାଁ କରି ନାଇଁ କରବାର୍? ପଇସା ସରିଯିବା ବୋଲିକରି। ହେ ତୁମେ ମୁନୁଷ ପିଲାମାନେ ପିକନିକ୍ କରିକରି ମଦ ପାନ୍ ଗଞ୍ଜେଇ ବିଡ଼ି କରିକରି ସବୁ ପଇସାକେ ସାରିକରି ବରବାଦ କରୁଛ। ଆମର ମାଇଝି ମାନଙ୍କର ମନକେ କିନି ତୁମେ ଚୋଟ ପହଞ୍ଚାଉଛ। ଆମେ କାଇଁ ଚୋଟ ପହଞ୍ଚାଲୁ? ମାଇଝି ମାନେ ତ ଘରେ ରହେବାର୍ ଲୋକ୍, ହେଁ? ଆମେ ପିଲାମାନେ କାନ ଭୁଜି କାର୍ଯ୍ୟ ଇଟା ସେଟା ମଦ ପାନ୍ ପିସନ୍, ମାଇଝି ମାନେ ଘରେ ଆରାମସେ ରହିକରି ଘର ଦୁଆର ସମ୍ଭାଲବାର୍ କଥା। ଖାଲି ତମର ବୋଲି ମନଟେ ଅଛି ନା, ଆମର ତ ମନ କିଛି ନାଇଁ ନ। ତୁଇ ଦେବୁ କି ନାଇଁ ଦେବୁ ପଇସା କହ ତ? ମୋର୍ ପାଖେ ପଇସା ପତର ନାଇଁ ନ, ମୁଇଁ ନାଇଁ ଦିଏ। ନାହେଲେ ଥା, ମୁଇଁ ଯେନ୍ଟା ନେବାର୍ କଥା ନେଲି ନ। ତୋର୍ ସେ ରଖିଥିଲୁ ଚେନ୍ ଗଡରେଜ ଥି, ମୁଇଁ ଧରିକିରି ଯାଉଛେଁ। ଥା। ଫେର୍ ନେଇଗଲା ଚେନ୍। ଏ ଭଗବାନ, ଏ ମୁନୁଷ। ଏ ବୁଆ, ଇ ବହୁ ଘରର୍ ଇ ସୂରୁଜମୁଖୀ ମୁହୁଁଟା କେନ୍ତା ଝାଉଁଲି ଗଲା କା? ହେଁ? ରହ, କିଛି ତ ଗୁଟେ କରବାର୍ କେ ପଡ଼ବା ବହୁ ଘରର୍। ବହୁ, ହଗୋ ବହୁ। ହଁ, କାଁ ହେଲା କହ? କାଁ ହେଲା ଗୋ, ସେ ମନ୍ଦାର ଫୁଲ୍ ଲେଖେନ୍ ଝାଉଁଲି ଗଲନ ଯେ? କାଏଁ କହେମି ରେ, ତମର୍ ଦଦା କିନି ମୋର୍ ସୁନାର୍ ଚେନ୍ କେ ନେଇକିରି କେନୁ ଗହନା କରିଦେବେ, ହେଥିର୍ ଲାଗି ମତେ ଚିନ୍ତା ଲାଗି ଯାଉଛେ। ଆଁ? ମୋର୍ ଦଦା ଫିର୍ ତୁମର୍ ସୁନାର୍ ଚେନ୍ ଧରିକରି ପଲେଇଛେ? ହଁ ପରେ। ଇଟା ବହୁତ ଅନ୍ୟାୟ ବହୁ, ବହୁତ ଅନ୍ୟାୟ। କେନ୍ କେ ଗୁଟେ ସେ ପିକନିକ୍ କରି ଯିବେ ଯେ, ହେ ପିଲାମାନକର୍ ଲାଗି ଦେଖ ତ ମୋର୍ ଚେନ୍ କେ ନେଇକିରି କେନୁ ଗହନା କରିଦେବେ ଯେ। ଜାନୁଛ ତ, ତୁମର୍ ଦଦା କାମ୍ କବାର୍ କିଛି ଗୁଟେ ନାଇଁ କରବାର୍। କେତେ କଷ୍ଟ ହେ ବିଡ଼ି ବୁଡ଼ା ବନେଇ କରି, ଜଙ୍ଗଲ କେ କାଠ କୁଟା ବେଟି ବୁଟା କରି କେତେ ପଇସା ଦୁଇ ପଇସା କରି କମଉଛେ। ହେଟାକେ ବି ହେନ୍ତା ନେଇଗଲେ ଆମେ କେନ୍ତା କରି ଆମେ ଚଲମୁ କହ ତ? ସବୁ ତୁମର୍ ଭୁଲ୍ ଗୋ ବହୁ, ତୁମର୍ ଭୁଲ୍ ସବୁ, ବୁଝଲ? ମୁଇଁ କାଁ ଭୁଲ୍ କଲି ଗୋ? କାଁ ଭୁଲ୍ କଲ ତୁମେ? ଦେଖ ତ ବହୁ, ତୁମେ କେଡ଼େ ସୁନ୍ଦରୀଟେ, ଏଁ? ତୁମେ ଯଦି ଇହାଦେ ଯଦି ଆର୍ ଚୁଟେ ବିହା ହେମି ବେଲେ ବହୁ ନେ କେଁ, ପିଲାମାନେ ଲାଇନ୍ ଲମ୍ବେ ପରେ ଗୋ। ଆର୍ ତୁମେ କେନ୍ତାଟାକେ ଗୁଟେ ବିହା ହେଇଛ ଦେଖ ତ, ଏଁ? ମୁଇଁ ମୋର୍ ମନେ ମନେ ବିହା ହେଇଛେଁ ଭାଇ, ମୋର୍ ମା ବୁଆର୍ ମନେ ମନେ ବିହା ହେଇକରି ମୁଇଁ ପସ୍ତେଇ ହେଇ ହେଇ ମରି ଯାଉଛେଁ। ଛାଡ଼, ଛାଡ଼, ଛାଡ଼। ଯଦି କାମ୍ କୁମାଇ ଯଦି କାଣା କର୍ତା ବେଲେ ଗୁଟେ ସେଟା ଆଏ ଗୋ, ଏଁ? ଆମେ ଦେଖ ତ, ଆମର୍ କାଣା ମାଝି ମଉଜା ଅଛନ୍, ଏଁ? ଏତ୍କି ଯେ ଆମେ ନେ କେଁ ଗର୍ଲଫ୍ରେଣ୍ଡଟେ ବି ନାଇନ। ଫିର୍ ବି ଆମେ କେନ୍ତା ଏତ୍କି ଏତ୍କି ଟଙ୍କା ଟଙ୍କା କମଉଛୁଁ କହ ତ? ମୁଇଁ ଜାନିଛେଁ, ଜାନିଛେଁ। ଯେ ଶୁନ ତ, ହଁ। ଯେତେବେଲେ ମତେ ଦେଖିଯାଇଥିଲେ, ବଡ଼ ବଡ଼ ଭାଷଣ ମାରିଥିଲେ, ଆମର୍ ବହୁତ ବଡ଼ ଘର୍ ଅଛେ, ବହୁତ ଜମିନ୍ ବାଡ଼ି ଅଛେ, ଦେଖଲା ବେଲେ ସବୁ ଫସ୍କାଟେ, ଜାନିଛ ତ? ହେ ମୋର୍ ମା ବୁଆ, ହେ ସମ୍ପତ୍ତି ଲୋଭେ ଦେଖିକିରି ମତେ ବିହା କରିଦେଲେ। ଯଦି ବି ମୋର୍ ବୟଫ୍ରେଣ୍ଡ କେ ବିହା ହେଇଥିତି କିନି, ସୁଖେ ରହିଥିତି, ବୁଝଲ ତ? କାଁ ବଏଲ ବହୁ? ତୁମର ବୟଫ୍ରେଣ୍ଡଟେ ବି ଥିଲା? ଆଉ କାଣା ସିନେ, ମୁଇଁ କାଣା ମେଲା କେଶଟେ ଭେ? ଏତ୍କି ସୁନ୍ଦରୀଟା ଅଛେଁ, ବୟଫ୍ରେଣ୍ଡ ତ ମୋର୍ ଥିବା ନା? ହଁ ଗୋ। ବାକି କାଁ କରବ ରେ ଟିଙ୍କୁ? ମୋର୍ ଦୁଃଖର୍ କଥା ଶୁନବାର୍ ଲାଗି ଇହାଦେ କିହେ ଗୁଟେ ନାଇନ। ମୋର୍ ମା ବୁଆ ଲାଗି ମୁଇଁ ଜଞ୍ଜାଲ ଭିତରେ ଫସି ଯାଇଛେଁ ପରା। ଏ ବହୁ, ତୁମେ ଏନ୍ତା ନା କନ୍ଦ ବହୁ। ତୁମର କନ୍ଦା ଦେଖି କରି କିନି ମୋର୍ ଆଖି ବି ଲୁହ ବାହାରି ଗଲାନ ଦେଖୁଛ। ଥୁକ୍ ଦେଇକରି ନା କାନ୍ଦ ରେ, ମୁଇଁ ସବୁ ଦେଖୁଛେଁ। ଫୁସଲ ନାଇଁ ମତେ, ବୁଝଲ ତ? ନା ଗୋ ବହୁ, ତୁମର ଦୁଃଖେ ମୁଇଁ ଦୁଃଖୀ, ତୁମର ସୁଖେ ମୁଇଁ ସୁଖୀ ଆଏ, ବୁଝଲ ବହୁ। ହଁ ରେ, ଘାଏ ଘାଏ ଏନ୍ତା ଆଉଥିବ, ଦୁଃଖ ସୁଖ ହେମା, ମତେ ବି ଭଲ୍ ଲାଗ୍ବା। ଆଏଜ୍ ଯେ ମୋର୍ ମନ୍ ଟା ବହୁତ ଦୁଃଖ ଅଛେ। ମୋର୍ ସୁନାର ହାର ଦେଖ ତ, ଏ ସୁନାର ଚେନ୍, ହାରଟେ ଅଛେ, ମୁଇଁ ଯାଉଛେଁ ଲୁକେଇ ଦେମି। ହେଟା ମୁଇଁ ଗୁରୁପ୍ କରି କରି ଘିନିଛେଁ ପରେ। ଯେ ଶୁନ ତ ବୋଉ, ହେ ଘାଏ ଘାଏ କାଁ ହେଲା ଯେ? କହେବ ବୋଲେ ତୁମର ଘରେ ପୁରା ଦିନ ସତା ରାତ ସତା ନେ ରହିଯିମି। ନାଇଁ, ନାଇଁ, ଆମର୍ ଘରେ ନା କୁକୁର ବିଲେଇ ଆମକୁ ପସନ୍ଦ ନାଇଁ ନ। ଏଁ? ବୁଆ ଗୋ, ମତେ କୁକୁର ବିଲେଇ ଭାବିଦେଲ ବୋହୁ। ହେନ୍ତା ନାଇଁ କହେ, ମୋର୍ ମୁହଁନୁ ବାହାରି ଗଲା ହେଟା। ହଁ, ହଁ, ହଁ। ଯେ ଶୁନ ତ ରେ। ହଁ ବୋହୁ। ଇ ତମର୍ ଦଦା ଯେନ୍ ମଦ ପାଏନ୍ ପିଆ ପୁଇ କରୁଛନ୍, ତମେ ଟିକେ ମନାମୁନି ନାଇଁ କର ତ? ମନାମୁନି କଲେ ମାନବା ବୋହୁ ବୋଲଛ? ଏଁ? ତମେ ହେଲେ ମନାମୁନି କର ତ ବେଲେ ମାନତେ ହେଲେ ରେ। ଶୁନ, ଗୁଟେ କାମ କଲେ ନାଇଁ କାଁ, ପଟ୍ କରି ଛାଡ଼ିଦେବା ଇଟା, ବୁଝଲ? କାଣା କଲେ ଯେ? ତୁମେ ମତେ ବିହା ହେଇଯ। କାଏଁ ବଏଲ? ନାଇଁ, ନାଇଁ ଗୋ, ଶୁନ ଗୋ, ଶୁନ ଗୋ ବୋହୁ, ଶୁନ ଗୋ। ମୋର୍ କଥା ପୁରା ନାଇଁ ଶୁନବାର, ତୁମେ ତ ଏକଦମ ପୁରା ନାଇଁ କାଏଁ ମହୁମାଛି ଲେକେନ୍ ହେଇଯାଉଛ। ମୋର୍ କଥା ଶୁନ ବୋହୁ, ପହେଲା ବସ। ବସ ବୋହୁ, ବସ। କହ। ମୁଇଁ ଇଟା କହୁଥିଲି ଯେ ଖାଲି ଏକ୍‌ଦିନ ଥି ତୁମେ ଖାଲି ମୋର୍ କନିଆ ହେଇଯ, ବୁଝଲ? ବେଲେ ମୋର୍ ଦଦା ଆଏବା, ଆର୍ ମୋର୍ ରାଏ ରକମ୍ ଦେଖବା, ବେଲେ ତାକେ ଟିକେ ଜଲନ୍ ଫିଲ୍ ନାଇଁ ହୁଏ କେଁ? ଠିକ୍ କହୁଛ। କାଁ ବୋଲୁଛ? ଠିକ୍ କହୁଛ ତମେ। ହେଲା, ବେଲେ ତାପରେ ନା କାଁ ଦେଖ, ଯଦି ପଟ୍ କରି ନାଇଁ ଛାଡ଼ିଦେବା ନା କାଁ, ମୋର୍ ନାଁ ବି ଟିଙ୍ଗାଲୁ ନୁହେଁ, ବୁଝଲ? ଠିକ୍ କହୁଛ ସିନେ ରେ। ବେଲେ ଠିକ୍ ଅଛେ, ମୁଇଁ 12 ବଜେ ଆଉଛେଁ ଥରେ, ହେଲା? ହଁ, ଯା, ଆସବ ଯା। ଠିକ୍ ଅଛେ ବୋଉ, ଏଁ? ଏନ୍ତା ଆଉଥିବ ଗା। ହଁ। ଦେଖ ତ, ତମେ ଆଇଲ ଯେ କେତେ ବଡ଼ ଟେନସନଟେ ମୋର୍ ଦୂର କରବା ଲାଗି, କମ୍ ସେ କମ୍ ଆଇଡିଆ ତ ହେଲେ ଦେଲ। ହଁ, ହଁ। ଆର୍ କେନ୍ତା ସିନେ, ମତେ ବିହା ହେଇଯ ବୋଇଲି ଯେ ପୁରା ଏକଦମ ଚଢ଼ି ପକଉଛ। ରାଗ ନି ଲାଗବା କାଏଁ କହ ତ, ହେନ୍ତା କହବ ବେଲେ ମତେ? ହଁ, ବେଲେ ଠିକ୍ ଅଛେ, ମୁଇଁ ଆଉଛେଁ ବୋଉ, ଏଁ? ହଁ, ସିନେ ଯା। ହଁ। ଠିକ୍ ଅଛେ ବୋଉ। ଓଏ, ଆତ, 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 ଆତ। କାଁ ହେଲା କକା? କକା, ଅବ ତୁଇ କାଣା ଇ ଅରୁଣ ଘରର୍ ଉଠ୍ ବସ୍ ହଉଛୁ ଇ ବାଟ ଦ୍ୱାରେ ସବୁବେଲେ? ତୁଇ ନାଇଁ ଜାନି କାଁ କକା? ବୋହୁ ଘରେ ଏକଲା ଅଛନ୍ ଘରେ ଯେ। ହଁ, ସକାଲେ ତୁଇ ତ ଦେଖିଥିଲି ଆର୍ ଯାଇଥିଲୁ। ତିନ୍ ଥର ଗଲି ନ। ଆରେ ଅରୁଣ ନାଇଁ ଥେ ଆର୍ ତୁଇ ଯାଉଛୁ ଆଉଛୁ କେନ୍ତା? ବୋହୁ ଘରେ ଡାକିଛନ୍ କି ନି, ହେଥିର୍ ଲାଗି ଯାଉଛେଁ। ଓହୋ, ଅରୁଣର କନ୍ୟା, ହଁ। ତୋର ବୋହୁ ବଲ୍ ନାଇଁ? ମୋର୍ ବୋହୁ ଘରେ। ହଁ, ବୋଲେ କାଏଁ ଚକ୍କର ଚଲାଲୁ ନା କାଏଁ? କିଛି ନାଇଁ କକା, ଗୁଟେ ଦିଅର ଭାଉଜର ଗୁଟେ, ମାନେ ନାଇଁ ଜାନିଛ କାଁ, ପ୍ୟାର, ଆଉ କିଛି ନାଇଁ। ଦେଖି କରି ରେ ବାବୁ, ହେଁ, ପ୍ୟାର ମୁହବ୍ବତ ଯଦି ବେଶୀ ହେଇଯିବା ନା, ଫେର୍ ଜାନବୁ, ଧରିକିରି ଯିବାର୍ କେ ପଡ଼ସି, ଅରୁଣ ଜାନି ଯୁନା ପକାଲା ବେଲେ, ହେଁ? କିଛି ନାଇଁ। ଠିକ୍ ଅଛେ କକା, ମୁଇଁ ଯାଉଛେଁ ହେଲା। ଯିବୁ? ହଁ। ବାପରେ, ତୋର ଡର ଭୟ ନାଇଁ ବୋ, ହେଁ? ହେଁ, ବିଲକୁଲ ଡର ଭୟ ନାଇଁ। ଇଟା ମତେ ତାମାନେ କହିଦେଲି ଯେ, ତାମାନେ ମତେ ଇଟା ଉସ୍କାଲା ବୋଲଛୁ, ଯା ବୋଲି ଟିକେ, ହେଁ? ଆରେ ଇଟା ଭଲ୍ କାମ୍ ନୁହେଁ ସେ, ପରର୍ ଘରକେ ଯିବାରଟା, ବୁଝଲୁ? ଓ ନାଇଁ ଥିଲା ବେଲେ କାଁ କରି ଯିବୁ ରେ ତାର୍ ଘରକେ? ତୁନ୍ ଟିକେ ଦେମି ବୋଲଛନ୍ ମୋର୍ ବୋହୁ ଘରେ, ହେଥିର୍ ଲାଗି ଯାଉଛେଁ। ଓହୋ, ତୁନ୍‌ର ବାହାନା ନାଇଁ? ହଁ। ବଢ଼ିଆ ପ୍ଲାନ୍ ବୋ ତୁଇ ଟିଙ୍ଗାଲୁ, ହେଁ? ସତେ ହେ ବୋଲ ତ। ହଁ। ହଁ। ତୁନ୍ ଦେଖିକିରି ଖାଇବୁ। ହଁ। ସବଜି ସୁଡ୍ଡା ଗଲା ବେଲେ ଆର୍ ଅଟକି ଗୁଟକା ଗଲା ବେଲେ ଟଣ୍ଟି ଥି ନାଇଁ, ଘେରଘେଟି ଜାମ୍ ହେଇଯିବା ଫେରି। ହେଁ? ହେତ୍କି ବେଲେ କକାକେ ନୁରବୁ ଯେ ଫେରି, କେନ୍ତା କରି ଛଡ଼େଇ ହେମି ବୋଲିକରି, ବୁଝଲୁ କି ନି? ଠିକ୍ ଅଛେ କକା। ଯା, ତୋର କଥା ତୁଇ ବୁଝବୁ ଫେରି, ବୁଝଲୁ କି ନି? ଠିକ୍ ଅଛେ। ଦେଖୁଛ, ଆଜକାଲିର ପିଲାମାନଙ୍କୁ ମହା ମୁସ୍କିଲ କଥା ହେ। ରୁନା ବହୁ ଗୋ ମୋର, ମୁଇଁ ପରେ ତୁମର ସୁନା ଦିଅର। ସତେ କାଏଁ ଗୋ? ବହୁ ଗୋ, କେବେ ମତେ କହେବ ତୁମେ ବର? ଟିଣିନାଙ୍ଗ, ଟିଣିନାଙ୍ଗ ରେ ଟିଣାଙ୍ଗ। କକା ଜୁହାର। ଜୁହାର, ଜୁହାର। କେନ୍ତି ଯାଇଥିଲୁ ରେ ବା, ଅରୁଣ ଏଟା? କାହିଁ ଯିମି କକା, ମୋର୍ କଥା ତ ଜାନୁଛୁ ଆର୍। ହଁ, ଜାନୁଛୁ, ଗାଁ ଜାନୁଛେ। ହଁ। ତୋକେ ତ ଗାଁ ଜାନୁଛେ। ମାରି ମୁରା ଯାଇଛୁ ବୋଲେ, ନାଇଁ କେଁ? ହଁ କକା, ଟିକେ ବାକି ମାରିଛେଁ, ବେଶୀ ନାଇଁ। ନୂଆ ବରଷ। ନୂଆ ବରଷ ମାନବା। ସବୁ ତ ମାନଲ ରେ ତୁମେ। ଆଉ କାଁ କର୍ମା କକା? ତୁମର ଲାଗି ନୂଆ ବରଷ। ହଁ। ପୁଷ୍ପୁନି। ହଁ। ଛାଡ଼ଖାଇ। ହଁ। ହେଁ? ହଁ। ଇଟା ସେଟା। ହଁ। ଖାଲି ବାହାନା ଦରକାର ତମକୁ ମାନକୁ ନା? ହେଁ? ଖାଲି ମଦ ପିଇମି ବୋଲିକରି ଦେଖ ତ। ତୁମେ ଘରର କଥା ଚିନ୍ତା ନାଇଁ କରବା। ଆରେ ତୋର ଘରକେ ବିଲୁ। ଟିଙ୍ଗାଲୁ। କେନ୍ ଟିଙ୍ଗାଲୁ? ହେ, ଟିଙ୍କୁ ଟିଙ୍ଗାଲୁ। ହଁ। ଟିଙ୍ଗାଲୁ 17 ଥର ଗଲାନ ତୋର ଘରକେ। ବୋ ଆଜ୍ ଦେଖିଲେ ଗୁଟେ ଦିନେ। ବୁଝଲୁ? ଏଟା ଭଲ୍ କଥା? କାଁ କରି ଯାଉଥିବା କକା? କାଁ କରି ଯାଉଥିବା? ଯା ମଦ ପି। ଆର୍ ତୋର ସାଙ୍ଗମାନେ ବତାବେ ନାଇଁ? ନୂଆ ବରଷ ଛାଡ଼ଖାଇ, ନୂଆଖାଇ, ପୁଷ୍ପୁନି, ବର ବତର। ଧନୁଯାତ୍ରା ଦେଖି ଯିବୁ ବି ନାଇଁ, ଧର, ବରଗଡ଼। ଯା। ଯିମି କକା, ସାଙ୍ଗମାନେ କହୁଛନ୍ ବୋଲେ କାଁ ନାଇଁ ଯିବୁ ବୋଲେ ଖରାପ ଭାବୁଛନ୍ ସବୁ। ଖରାପ ଭାବେ ନାଇଁ, ଖରାପ ଭାବେ, ବହୁତ ଖରାପ ଭାବେ। ହେଁ? କାଁ ବୋଲୁଥିଲୁ କି? ତାମିଲନାଡୁ ଯାଇଥିଲି, ବମ୍ବେ ଯାଇଥିଲି, ମାଡ୍ରାସ ଯାଇଥିଲି। ଯାଇଥିଲି ତ କକା, ସାଙ୍ଗମାନେ ଡାକବେ ବେଲେ ନାଇଁ ଯିବୁ କେଁ? ହଁ, ମତେ କହୁଥିଲେ ଘରେ ବଇଥା, ଗାଁ ଥି କିନ୍ଦ୍ରୁଥା। ଆରେ ଗାଁ ଥି ମୁଇଁ ଯେନ୍ କିନ୍ଦ୍ରୁଛେଁ ନାଇଁ, ସମକିରର୍ ଭଲ୍ ମନ୍ଦ ଦେଖୁଛେଁ, କିଏ କେନ୍କେ ଯାଉଛେ, କିଏ କେନ୍କେ ଆସୁଛେ, ବୁଝଲୁ? ମତେ କହୁଥିଲୁ, କାହିଁ ଯାଉଛୁ, ଘରେ ବଇଛୁ ଖାଲି ତୁଇ, କାହିଁ ନାଇଁ ଯିବା, ନାଇଁ? ତୁଇ ତ ବସିଛୁ କକା, ଗାଁ ଥି କିନ୍ଦ୍ରୁଛୁ, ଆର୍ କାଣା କହେମି? ହଁ, ବଢ଼ିଆ କହିଲୁ ବୋ। କିନ୍ଦ୍ରୁତା, ସାରା ରାଇଜ କିନ୍ଦ୍ରୁତା। ଆର୍ ତୋର ଘରର୍ କଥା ନାଇଁ, ତୋର ଘରର୍ କଥା କେତେ ଚିନ୍ତା କର। ତୋର ଘର ଚାରିଆଡ଼େ କିଏ କିନ୍ଦ୍ରୁଛେ ଚିନ୍ତା କର, ବୁଝଲୁ କି ନି? ନାଇଁଲେ ବାବୁ, ବୁଝଲୁ, ଯେତେବେଲେ ଗାଏବ ହେଇଯିବା ନାଇଁ, ସେତେବେଲେ ଜାନବୁ। କାଣା ବୋଲଛୁ କି କକା? ହେଟା ପରେ ବୋ ତୁମର ମାନକର କାଣା, ତୋର ବୁଦ୍ଧି ବିବେକ ଅଛେ କି ନାଇଁ ନ? ହେଁ? ବୁଦ୍ଧି ବିବେକ ଅଛେ କି ନାଇଁ ନ? ହେ ଟିଙ୍କୁ ଯେନ୍ ଯାଉଛେ, ହେଟା କହୁଛୁ? ହଁ, ହେଟା କହୁଛେଁ। ଦେଖମା, ଦେଖମା। ମଦ ପାଏନ୍ ପିଇଲୁ। ହଁ। କାଏଲ୍ ଘରର ଜିନିଷ୍ ବି ଚୁରି କରବୁ ତୁଇ। କରି କରି ଅଛୁ ତୁଇ, ଜାନୁଛେଁ ମୁଇଁ, ବୁଝଲୁ କି ନି? ସାଙ୍ଗ ସରସା ହଉଛୁ ନା ଇଆଡ଼େ ସିଆଡ଼େ। ନେଇଛେଁ, ଚେନ୍ଟେ ନେଲି ଆଜକା। ହଁ, ବେଷ୍ଟ। ବଢ଼ିଆ ବା। ଏକ ନମ୍ବର କାମ କରିଛୁ। ଯା, ଟିଙ୍କୁ ଧରିକରି ତୋର କନିଆକେ ପଲାବା। ତୁଇ ଚେନ୍ ଧରିକରି ପଲାଲୁ ତାର ନାଇଁ। ତୋର କନିଆକେ ଧରିକରି ଭାଗିକରି ଅଛି। ଇଟା କାଇଁ ହେବା କକା, ବେକାର କଥା। ନାଇଁ ହେ ବେଲେ ଦେଖ ରେ ବାବୁ, ତୋର କଥା ତୁଇ ବୁଝ। ମୋର୍ କଥା ମୁଇଁ କକା ବୋଲିକରି ପଚାରଲୁ ବୋଲିକରି ନାଇଁ, ମୁଇଁ କହେଲି ତୋତେ ଦୀପକ, କକା ବୋଲିକରି ମାନୁଛୁ ବୋଲି କହେଲି। ତୋର କଥା ତୁଇ ବୁଝବୁ, ଦେଖ, ଯା, ଯା ଦେଖବୁ ଯା, ଥିବା ଟିଙ୍କୁ। ଯାଉଛେଁ, ଯାଉଛେଁ ତ ଦେଖମି କକା। ଏଛିନି ଦେଖିକି ରହିଛେଁ। ଯାଉଛେଁ ଦେଖମି କକା, ପିଠି ଗୁଟେ ପିନ୍ଧଛେ ଫେରି, ବୁଝଲୁ କି ନି? ହଁ। ହଁ। ଯାଉଛେଁ ଦେଖମି କକା, ଯାଉଛେଁ। ଯା। ବହୁ ଗୋ, କଥା ଥି ଅଛେ ପରେ, ଯେତେ ଦିଅର୍ ମାନେ ଭେତା ସମାନ ଏ। ହେଥିର୍ ତ ଲୋକ୍ କହେସନ୍ କି ଦିଅର ଅଧା ପର ବୋଲିକରି। ହେଇଟା ପରେ ଗୋ ବହୁ, ଦିଅର ହଉଛେ ଅଧା ପର। ହଁ, ଇଟା କାଣା ଚାଲିଛେ? କାଣା ଚାଲିଛେ ବେଲେ ଠିକ୍ ଚାଲିଛେ, ଜାଣା ବି ଚାଲିଛେ। ହଁ, ଠିକ୍ ଚାଲିଛେ। ଇ କାଁ କରୁଛେ ଇନ, ଆର୍ ତୁଇ କାଁ କରି ଇନ ବଇଛୁ ତାର୍ ସାଙ୍ଗେ ଲଠେଇ ହେଇକିରି? କାଁ ଲଠେଇ କରି ବଇଛି ବେଲେ ମୁଇଁ ଭଲ୍ ପାଏସି। ଆର୍ ତାକର୍ ସାଙ୍ଗେ ମୁଇଁ ରହେବାର୍ ଲାଗି ଚାହୁଁଛେ, ତମକୁ ମୁଇଁ ଛାଡ଼ମି, ଛାଡ଼ ପତର ଦେମି। ତୁଇ ମତେ ଛାଡ଼ ପତର ଦେବୁ? ହଁ। ହଁ, କାଁ ହେଲା ଯେ ତାର୍ ସାଙ୍ଗେ ରହେବୁ ଆର୍ ମୋର୍ ସାଙ୍ଗେ କାଁ ଛାଡ଼ ପତର ଦେବୁ? ତମେ ମତେ ପୁସି ପାରୁଛ ଭାଇ ଯେ? କେତେ ବଢ଼ିଆ ଟିଙ୍କୁ ମଲ୍ଲିକ କେତେ ଜିନିଷ୍ ଆନିଦେସନ୍ ଖାଇବାର୍ ଲାଗି, ସକାଲେ ବେଲେ ବେଲେ ସବୁବେଲେ ଖାନା ଆନିଦେସନ୍, ମୁଇଁ ଖାଏସି। ତମେ ମତେ କାଣା କରୁଛ? ଉଲ୍ଟା ମୁଇଁ ତମକୁ ରାନ୍ଧି ରାନ୍ଧି ଚୁଏଲ୍ ମୁଡ଼େ ବସିକରି ଫୁକି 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 ରାନ୍ଧି ଦଉଛେ ଯେ ଖାଲି ଗିଲୁଛ ତମେ। ତୁଇ ଫାଲତୁ କଥା ନାଇଁ କହବୁ। କାଁ ଫାଲତୁ କଥା ବୋ? ନାଇଁ, ନାଇଁ, କାଁ ଫାଲତୁ କଥା? ଯଦି ତୁମର ପୁଷବାର ଦମ୍ ନାଇଁ ଥାଏ, କାଁ ହେଲେ ଯେ ମାଝି ଗୁଟେ ଗୁଟେ ରଖସ ବୋ, ହେଁ? ଆମେ ପୁଷୁଁ କି ଯାହା କରୁଁ, ଆମର ମାଝି, ତୁଇ କାଇଁ ବିସ୍ତି ଆଇବୁ ବୋ? ହଁ, ବିସ୍ତି ଆମେ। ଓ ହୋ ହୋ ରେ, ଯେତେବେଲେ ମୁଇଁ ତମର ହେଇକିରି ଥିଲି, ହେତେବେଲେ ମତେ ପଚରା ନାଇଁ କି ଉଚରା ନାଇଁ, ପୁରା ପକଲା ଟୋଲା ଲେଖେ କରିଦେଲ। ଯେତେବେଲେ ଟିଙ୍କୁ ମତେ ମୋର୍ କରମି ବୋଲେ ତମକେ କାଁ ବାଧି ଯାଉଛେ, କାଁ ମିର୍ଚା ଲାଗି ଯାଉଛେ, ହେଁ? ଏକ ନମ୍ବର, ଏକ ନମ୍ବର ଭୁଆସେନ, ଏକ ନମ୍ବର କହିଛ ତୁମେ। ସବୁବେଲେ ମୁଇଁ ଠିକ୍ କଥା କହେସି, ଲେକିନ୍ ଇ ଦୁନିଆ ଲୋକ୍ ସମସ୍ତେ ମତେ ଖରାପ କହେସନ୍। ବୁଝଲୁ ବାବୁ? ଆଉ ଶୁନ, ତମର ଘର ଦ୍ୱାର ତମେ ସବୁ ପାଇଲ ରେ ବୁଆ, ଇ ଝଞ୍ଜାଲରେ ମୁଇଁ ଆଉ ସମ୍ଭଲେଇ ନାଇଁ ପାରେ। ମୁଇଁ ଟିଙ୍କୁ ସାଙ୍ଗେ ଯଦି ତାମିଲନାଡୁ ଉଦଲିହା ପଲାମି। କେନ୍ତା? କେନ୍ତା ବୋ? ଠିକ୍ ହେଇଛି, ବୁଝଲୁ? ଯା, ପୁଷ୍କନି, ଛାଡ଼ଖାଇ, ନୂଆଖାଇ, ନୂଆ ବରଷ, ଆଗୋ, ନୂଆ ବରଷ ମାନୁଥା ତୁଇ, ଇଆଡ଼େ କୁଣିଆ ପଲାବା ତାମିଲନାଡୁ। ଯା, ଖଣ୍ଡା ଖାଉଥା, କହୁଥିଲି। ଚାଲ, ଇନ ନାଇଁ ରହ, ପଲାବା। ଏ, ନାଇଁ ଯା, ମୁଇଁ ତୋତେ ଯେନ୍ତା ସୁବିଧା କରବାର କଥା କରମି ରଖମି। ତୁଇ ଯିବାର କାଇଁ ଦରକାର ନାଇଁ ନ। କମାବ କି ନି ପଇସା ପତର କହ ତ? କମାମି ବେ। କେତେ ଦିନକୁ ମତେ ଆନିକରି ଦେବ କହ ତ? ହବ, ହେନ୍ତା ଫିକ୍ସ କରି ହେବା କେଁ? କେନ୍ ଦିନ 350 ହେବା, କେନ୍ ଦିନ 400 ହେବା। ଦେଖ, ଇ ମଦ ପାଏନ୍ ସବୁ ପରେ ଛାଡ଼ବ। ହଁ, ଛାଡ଼ମି। ଇ 2022 ତ ଗଲା ଗଲା, ଯାହା କେଚକେଚା ହେଲ ହେଲ, ବାକି ଯେନ୍ 2023 ଆଉଛେ, ଭଲ୍ କରି କମାନି ଧମାନି କରିକିରି ଭଲ୍ କରି ସୁଖେ ରହେମା, ହେ ଚିନ୍ତା କର। ହଁ, ମୁଇଁ 2023 ଥି ଆର୍ ମଦ ପାଏନ୍ ନାଇଁ ପିଏ, ଆର୍ ଭଲ୍ କରି ଘର ଦୁଆର ସମ୍ଭଲେଇ କରି ରଖମି। ହେଲା? ହଁ। ହଁ। ଠିକ୍ କଥା ତ ଏଟା? ହବୁ। ହଁ, କକା। ଠିକ୍ ତ? ଲେକିନ୍ କକା, ଯଦି ମୋର୍ ବହୁ ଘରକୁ ଆଉ ଦୁଃଖ ଶାସ୍ତି ଦେଲୁ, ଆଉ ମଦ ପାଏନ୍ ପିଇ କରି ଆସିକରି ପରପଞ୍ଚ କଲୁ ବେଲେ ନାଇଁ କେଁ, ସତ୍ କହୁଛେଁ, ତୋର୍ ମୁଡ୍ ଧରି କରି କହୁଛେଁ, ମୋର୍ ବହୁ ଘରକୁ ତାମିଲନାଡୁ ଧରି କରି ପଲାମି। ଆଁ? ହଁ।